ଫୁଲ ଗଛ ଲଗେଇବେ। ଏକ ଜମାଲି ପଟ୍ଟାକେ ଦେଖେଇ ଦଉଛେ, ଆର୍ 10 ଏକର 20 ଏକର ଲେଖା ଅଛେ ବୋଲଛେ, ବୋଇଲେ ଆମେ ଭାଗ କରିଦେଲେ କେତେ ଲେଖା ହେବା? ଆମେ ଚାରଟା ଭାଇ ଅଛୁ, ଦୁଇଟା ପାଇଛନ୍ ସାନ୍ ସାନ୍ଟା, ଆମେ ବଡ଼ ବଡ଼ଟା ଦୁଇଟା ନି ପାଇ, ହେଁ? ଆମେ କେନ୍ତା କରି ଚଲମୁ? ଆମେ ଗରିବ୍ ଲୋକ, ଆମେ ଭୂତି କଲେ ଯାକ ଚଲୁଛୁ, ହେଁ? ଆମେ କେନ୍ତା କରି ଚଲମୁ କହ? ଅଧା ଲୋକକେ ଦଉଛେ, ଅଧା ଲୋକକେ ନେଇ। ଆମେ କାମ କଲେ ଯାକେ ଆମେ ଚଲୁଛୁ, ହେଁ? କେନ୍ତା କରି ଆମେ ଚଲମୁ ଯେ କହିଦିଅ। ତୁମେ ଅଧା ଲୋକକେ ଦଉଛ, ଅଧା ଲୋକକେ ନେଇ। ବୋଇଲେ ଆମେ କେନ୍ତା ଗାଁ ଚଲମୁ ଯେ କହିଦିଅ। ସମକୁ ସମାନ କରତା କି ସରକାର? ଯାହାର ଗାଡ଼ି ମଟର ଅଛେ, ସେମାନଙ୍କୁ ଦଉଛେ। ରାନ୍ଧି ଦେବ। ଆମର ଗାଡ଼ି ମଟର ଅଛେ, ଭୂତି କଲେ ଯାକ ଚଲୁଛୁ ଆରୁ। କେନ୍ତା ଆମେ ମୋର୍ ଛୋଟ୍ ଛୋଟ୍ ଛୁଆମାନେ ଅଛନ୍, ଛଉର୍ ପିଛୁସେ। ମତେ ସହଦ୍ରା ନେଇ କି କାଲୁଆ ନେଇ କି କେନ୍ସି କେନ୍ସି ଦୁଇଟା ନେଇ ଦିଆ, କେନ୍ତା କେନ୍ତା। ମୋର୍ 5 ଏକର୍ ଜମିନ୍ ମତେ ବରାଦ କରିଦେଇଛନ୍ ଆଜ୍ଞା, ମୋର୍ 5 ଏକର୍ ଜମିନ୍, ମୋର୍ ସହଦ୍ରା ନେଇ ଦେଲେ ବି ଦରକାର୍ ନାଇଁ, 5 ଏକର୍ ଜମିନ୍ ବଢ଼େଇ ଦେବି। ଆରୁ ଆମର୍ ଇଟା କଟି ଯାଉଛେ, ଯେନ୍ତା କଲେ, ଇ ଡାଙ୍ଗ ବାଲା ପଞ୍ଚାୟତ ନ କଲେ ବୋଲେ, ଏଟା କଲେ ଏକରେ ନାଇନ। ଠିକ୍, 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 ଠିକ୍। ଏନ୍ତା କାଗଜ ପତ୍ର ଯା କରିଛୁ, ଧରିଛୁ, ସବୁ ଠାନେ ଇ ହଉଛେ। କାଟି ଦଉଛନ୍। କାଟି ଦଉଛନ୍। ସୁଭଦ୍ରା ଯୋଜନା ଗୁଟେ କିସ୍ତି ବି ନାଇଁ ପାଇବାର୍ ତେଲେ ଆଜ୍ଞା। ଗୁଟେ କିସ୍ତି ବି ନାଇଁ ପାଇବାର୍ ତେଲେ ଏତ୍କି ଦିନ ଯେ। ଏକ ନମ୍ବର କିସ୍ତି ଦେଖଲେ, ଦୁଇ ନମ୍ବର କିସ୍ତି ଦେଖଲେ, ଆଜ୍ ପଡ଼ବା, କାଲ୍ ପଡ଼ବା, ଆର ଥର ପଡ଼ବା ବୋଲିକି ଦେଖଲେ, ଲାଷ୍ଟକେ ତିନ୍ ନମ୍ବର କିସ୍ତି ହେଲା, ନାଇଁ ପାଇଲା ବେଲକେ ଆମେ ଆଜ୍ଞା ବ୍ଲକ୍ ନିକେ ଯାଇଛୁଁ। ବିଡିଓ ସାର୍‌କୁ ଆମେ ଜଣାବାର୍ ଲାଗି। ଆମର୍ ତୋର୍ ଉପର୍ ଦୁହି ଭାଇ ପାଇଛନ୍, ବାକି ଆମେ ଦୁହି ପାଇଛନ୍ ଆମେ। ନାଁଟା କାଣା କି? ଜାମୁରପାଲି ଗୁଡ଼ା। ନାଁ କାଣା ଆପଣଙ୍କର? ନାଁ ବସୁମତୀ ମିଶ୍ର। ରିଜେକ୍ଟ କରିଦେଇଛେ, ବାକି 2 ବର୍ଷ ହେଲା ଖରାପ ହେଇଗଲା। ଆଜ୍ଞା, ଆଜ୍ଞା। ସବୁ ନାଁ କଟଲାନ, କଟଲାନ ବି। ଆମର ଏକ ଜମାଲି ପଟ୍ଟା ଆଜ୍ଞା। ଇଟା ଆମର ଯେନ୍ କଲେକ୍ଟରଙ୍କର ଉଦ୍ଦେଶ୍ୟରେ ଆପଣମାନେ ଯେନ୍ ଦାବିପତ୍ର ଦେଲେ, ସୁଭଦ୍ରା ଲାଗି ଯେନ୍ ପଇସା ନାଇଁ ମିଲବାର୍ ଲାଗି ଜାମୁଡବାହାଲ, ଜାମୁଡପାଲି, ଡାଙ୍ଗଭାଲ ତଥା ଅନ୍ୟାନ୍ୟ ଯେନ୍ ଗ୍ରାମ ପଞ୍ଚାୟତର ମା ମାଉସୀ ମାନେ ଅଛନ୍, ଯେନ୍ମାନେ ଆପଣ ସୁଭଦ୍ରା କିସ୍ତି ପାଇବାର୍ ଲାଗି ବଞ୍ଚିତ ଅଛନ୍, ସେ ଦାବିପତ୍ରଟା ମୁଇଁ କଲେକ୍ଟର ମହୋଦୟଙ୍କୁ ପଠାମି। ଆଉ ଇଟା ଗୁଟେ ଆପଣ ଜାଣି ରଖୁନ୍, ଯେନ୍ଟା ଆପଣଙ୍କର ଯେନ୍ ରହିଯାଇଛନ୍, ଆମର ଜମି ଜମା ରିଲେଟେଡ୍, ଯେନ୍ ଆପଣ 5 ଏକର ଜମି ହେଲା କିମ୍ବା 10 ଏକର ଜମିର ଯେନ୍ ହଉଛେ, ଜଳସେଚିତ, ଅଣଜଳସେଚିତ ଯେନ୍ଟା ରହୁଛେ, ସେନ୍ତା କେସ୍ ଆମର ବ୍ଲକରେ 1651 ଜଣଙ୍କର ମା ମାଉସୀଙ୍କର ଲିଷ୍ଟ ଅଛେ, ଯେନ୍ଟାକି ଆମେ ତହସିଲଦାରକୁ ଦେଇକରି ଟିକେ ଇନକ୍ୱାରି ଆମେ କରିସାରିଛୁଁ। ଇନକ୍ୱାରି କଲା ପରେ ସେଥିରୁ ରିପୋର୍ଟ ହିସାବେ ଯେନ୍ ତହସିଲଦାରକେ ରିପୋର୍ଟ ଦେଇଛନ୍, ସେମାନେ ସମସ୍ତେ ଇଲିଜିବଲ୍ ଅଛନ୍, ତିନି ଜଣ ଖାଲି not eligible ଯେନ୍ଟା ଥିଲେ, ମାନେ 5 ଏକର ଜମି ବୋଲି ଯେନ୍ ଅଛେ, ସେ ରିପୋର୍ଟ ହିସାବେ ଯେନ୍ଟା ଅଛେ, ଆପଣମାନେ ସବୁ ଇଲିଜିବଲ୍ ଅଛନ୍, ଆମେ ସେ ଲିଷ୍ଟଟା ପଠେଇ ଦେଇଛୁଁ। ଆଉ ତାପରେ ତାର ଆଗରୁ ଆମର ପୁରମୁଣ୍ଡାରୁ ବସିଥିଲେ, ମୁଇଁ ଡିଏସଡବ୍ଲ୍ୟୁ ମ୍ୟାଡ଼ାମଙ୍କ ସାଙ୍ଗେ କଥା ଲାଗିଥିଲି। କଥା ଲାଗଲା ପରେ ଯେନ୍ ଜମି ଜୁମା ଲାଗି ଯାହା ବି କଟିଛେ, ଆମର ବରଗଡ଼ ଡିଷ୍ଟ୍ରିକ୍ଟ 24 କି 25 ହଜାର ଯେନ୍ ଅଛନ୍ କିମ୍ବା ଆମର 1651 ଯେନ୍ ଅଛନ୍, ସେଦିନ ଗୁଟେ ସୁଭଦ୍ରା ପୋର୍ଟାଲରେ ଗୁଟେ ମଡ୍ୟୁଲଟେ ଡେଭଲପ୍ ହେସି ଯେନ୍ ଜମି ଜୁମା ଲାଗି, ସେଟା ହେଲା ପରେ ଆପଣମାନେ ଉପକୃତ ହେଇପାରବେ। ଆଉ ମୁଇଁ ଜିନିଷଟା କଲେକ୍ଟର ମହୋଦୟଙ୍କୁ ଜଣେଇଦେମି। ଧନ୍ୟବାଦ।